ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆସନ୍ ଦେଖିମା ବିଜେପୁରର ରପଟା। କେନ୍ କେନ୍ ମାନେ ଦେଖିଛ ଯେ କମେଣ୍ଟରେ କହେବ। ଏଇଟା ଦେଖୁନ୍, ଆମର୍ ବନ୍ଧ୍ର ହେଟାକେ କ୍ରସ୍ କରିକିନା ଆଗକେ ଯାଉଛୁଁ। ଇନୁ ଇଆଡ଼କେ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଏନ୍ଜୟ କରୁନ୍ ଆପଣମାନେ। ये मस्ती के। ବାଏ ବାଏ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, like, share, comment and subscribe କରବାକେ ନାଇଁ ଭୁଲବେ। ବାଏ ବାଏ।